ନମସ୍କାର, ରଣା ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆସୁନ୍, ଆଜି ଆମେ ଜାଣମା ଯେ କେନ୍ତା କରେ ଧାନ କ୍ଷେତ୍ରରୁ ବହୁତ ଧାନ ଫଲବା, ସେଥିର୍ ବିଷୟରେ ଆଜି ଆମେ ଜାଣମା। ତ ଫ୍ରେଣ୍ଡ, ଆପଣମାନେ ଦେଖୁଥିବେ ବଟବୃକ୍ଷ, ବରଗଛ, ଯେନ୍ଟାକି ଆମେ ଓସ୍ତ ଗଛ କହେସୁଁ। ତ ଆପଣମାନେ କାଣା କରବେ କିନି, ନିଶ୍ୱାସ ବନ୍ଦ କରି କରି ବରଗଛରୁ ଚେର୍ ଆନବେ। ଆଉ ଏ ଚେର୍ଟା କେବେ ଆନବେ? ଶରତ ଋତୁ ଯେନ୍ ଦିନ ଥିବା, ଶରତ ଋତୁ ଟାଇମ୍ରେ ଯେକୌଣସି ଦିନ ଶନିବାର ଦିନ ଆନବେ, ସକାଲୁ ଅଧୁଆ ମୁହଁରୁ ଆନବେ ଆଉ ପ୍ରଭାତରୁ ଆନବେ ଆଉ ଏକ ନିଶ୍ୱାସରେ ତାର ମୂଲଟା କାଢ଼ବେ ଆଉ ଧାନ କ୍ଷେତ୍ରେ କିଆରୀରେ ନେଇକରି ପୁତି ଦେବେ ବୋଇଲେ ବେଶୀ ଧାନ ଫଲବା, ବହୁତ ଧାନ ଫଲବା। ତ ଫ୍ରେଣ୍ଡ, ଆପଣମାନେ ଇ ଟ୍ରିକ୍ଟା କରୁନ୍ ଆଉ ଫସଲ କିଆରୀରୁ ଦୁଗୁନା ଲାଭ ପାଉନ୍। ତ ମୋର୍ ଫ୍ରେଣ୍ଡ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ, ବେଶୀରୁ ବେଶୀ ଟିକେ ସେୟାର କରବେ। ରହିଲି, ନମସ୍କାର।